ଜୟ ଜଗନ୍ନାଥ ଫ୍ରେଣ୍ଡସ୍, ଚାଲୁନ୍ ଆଜି ଆମେ ବନାମା ମାଉଥ୍ ୱାଟରିଂ କୁରକୁରେ କ୍ୟାବେଜ୍ ମଞ୍ଚୁରିଆନ୍। ହୋଟେଲରୁ ବି ଡିଲିସିୟସ୍ ଆଉ ଘରର୍ ବେସିକ୍ ସାମାନରେ ହିଁ ବନି ଯାସି। ତ ଆପଣମାନେ ତ ଜାନି ସାରଲେନ, ଇତାର୍ ମେନ୍ ଇନଗ୍ରିଡ଼ିଏଣ୍ଟସଟା ହଉଛେ କ୍ୟାବେଜ୍। ତ ଚାଲୁନ୍ କ୍ୟାବେଜଟା କାଟିଦେମା। ମୁଇଁ ଚପରର ହେଲ୍ପରେ ତାକେ ଚପିଂ କରିଦେଇଛେଁ, ଆପଣମାନେ ଚାହିଁଲେ ଚକୁରେ ବି ଚପିଂ କରିପାରବେ। କ୍ୟାବେଜଟା ଚପିଂ କରି ସାରଲା ପରେ ତାର୍ ସାଙ୍ଗେ ପିଆଜଟା ବି କାଟିନେମା ଆଉ କ୍ୟାପ୍ସିକମ୍କେ ବି କାଟିଦେମା। ତାରପରେ ଅଦା ଆଉ ଲେସୁନ୍କେ ବି କାଟିଦେମା। ଅଦା ଆଉ ଲେସୁନ୍ର ବିନା ତ ମଞ୍ଚୁରିଆନ୍ଟା ଅଧୁରା ହିଁ ହେ। ଏବେ ଚପ୍ଡ କ୍ୟାବେଜରେ ନୁନ୍ ଦେଇଦେବେ, ଅଦା ଲେସୁନ୍ ପେଷ୍ଟ ବି ବନେଇଥିବେ ଦେଇଦେବେ, କର୍ନଫ୍ଲୋର୍ ଦେଇଦେବେ, ଆଉ ଫ୍ଲେଭର ଲାଗି ଟିକେ ପେପର ପାଉଡର ଦେଇଦେବେ, ଆଉ ତାକେ ଭଲସେ ଚିଟକି ଦେବେ। ଆଉ ଦେଖୁନ୍, ଏନ୍ତା ଗୁଲା ଗୁଲା କରିଦେବେ। ଆଉ ଏଥିରେ ବିଲକୁଲ ବି ପାଏନ୍ର ୟୁଜ୍ ହିଁ ନାଇଁ କରବେ, କାଏଁଯେ କି କ୍ୟାବେଜ୍ ଅଲରେଡ଼ି ହିଁ ତାର୍ ବହୁତ ପାଏନ୍ ବାହାରସି ନୁନ୍ ଦେଲା ପରେ। ଏବେ ଦେଖୁନ୍, ମୁଇଁ ସବୁ ଗୁଲା କରି ସାରଲିନ। ଏବେ ଗୁଟେ କଢ଼େଇରେ ତେଲ୍ ନେମା ଆଉ ଗୁଟେ ଗୁଟେ କରି ସବୁ ମଞ୍ଚୁରିଆନ୍ ଗୁଲାକେ ଛାଡ଼ିଦେମା ଆଉ ତାକେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କର୍ମା। ଇ ମଞ୍ଚୁରିଆନ୍ ବଲ୍କେ ଆପଣମାନେ ସାଦା ବି ଖାଇ ପାରବେ ଛାନଲା ପରେ, ବହୁତ ହି କ୍ରିସ୍ପି ଆଉ ଟେଷ୍ଟି ଲାଗ୍ସି। ମୁଇଁ ଫାଲେ କ୍ୟାବେଜ୍ ନେଇଥିଲି, ସେଥିର୍ଲାଗି ମୁଇଁ ଦୁଇ ଫେଜ୍ରେ ଇଟା ଛାନୁଛେଁ, ଥରେ ହେଲା ଫେର୍ ଆଉ ଥରେ। ଆପଣମାନଙ୍କୁ ମଞ୍ଚୁରିଆନ୍ କେନ୍ତା ଲାଗ୍ସି, କମେଣ୍ଟରେ ବତାବେ। ଏବେ ଦେଖୁନ୍, ମଞ୍ଚୁରିଆନ୍ ବଲ୍ସ ମାନେ ଟିକେ ଟିକେ ଗୋଲ୍ଡେନ୍ କଲର୍ ହେଇ ଆସ୍ଲାନ। ତ ତାକେ ଆଉ ଟିକେ କ୍ରିସ୍ପି କରବାର୍ ଲାଗି ପୁରା ଡିପ୍ ଗୋଲ୍ଡେନ୍ କଲର୍ କରବାର୍ ତକ୍ ହିଁ ଛାନବେ। ଏବେ ଗୁଟେ ପ୍ୟାନ୍ରେ ତେଲ୍ ନେଇଯିମା, ତାର୍ ପରେ ଯେନ୍ ଅଦା ଲେସୁନ୍ ଚପ୍ କରିଥିଲା ହେଟା ବି ନେଇଯିମା। ଅଦା ଲେସୁନ୍ ଟିକେ ଭାଜି ହେଲା ପରେ କ୍ୟାପ୍ସିକମ୍ ଆଉ ପିଆଜକେ ବି ଦେଇକରି ସଟେ କରିଦେମା। ଏବେ ତାର୍ ଉପରେ ସୋୟା ସସ୍ ଦେଇଦେମା। ମୁଇଁ ସୋୟା ସସ୍ 1 ଟି ସ୍ପୁନ୍ ନେଇଛେଁ। ଏବେ ଟମାଟୋ ସସ୍ ବି ନେଇଯିମା। ଆପଣମାନଙ୍କୁ ଯେତେ ପସନ୍ଦ ହେତେ ଦେବେ, ମତେ ତ ଟିକେ ବେଶୀ ଦେଲେ ଏକା ଭଲ୍ ଲାଗ୍ସି। ତାର୍ ପରେ ଆପଣମାନେ ଯେତେ ରାଗ୍ ଖାଏସନ୍, ଚିଲି ସସ୍ ଦେଇଦେବେ। ଆଉ ଆପଣମାନଙ୍କୁ ଯଦି ପସନ୍ଦ, କଞ୍ଚା ମିର୍ଚା ବି କାଟିକରି ଦେଇପାରବେ। ଏବେ ତାକେ ପୁରା ଭଲ୍ ଭାବେ ସଟେ କରିଦେମା। ତାର୍ ପରେ ମୁଇଁ ଇନୁ 2 ଚାମଚ କର୍ନଫ୍ଲୋର୍ ନେଇଯାଇଥିଲି ଆଉ ପାନି ମିଶେଇ କରି ତାକେ ଗ୍ରେଭି ବାଲା ବନାବାର୍ ଲାଗି ଦେଇଦେଲି। ଆଉ ତାକେ ସାଙ୍ଗେ ସାଙ୍ଗେ ସଟେ କରବେ, ନାହେଲେ ସେଟା ଭଲ୍ ନାଇଁ ହୁଏ, ମୁଡ଼ା ମୁଡ଼ା ହେଇଯାଏସି। ତାରପରେ ତାର୍ ଉପରେ ଟିକେ ପେପର ପାଉଡର ନେଇଯିବେ, ପେପର ପାଉଡର ଦେଲେ ଭଲ୍ ଲାଗ୍ସି। ଆପଣମାନଙ୍କୁ ଯଦି ଚିଲି ଫ୍ଲେକ୍ସ ବି ଭଲ୍ ଲାଗ୍ସି ବେଲେ ଦେଇପାରବେ। ସଲ୍ଟ ବି ଏଜ୍ ପର୍ ଟେଷ୍ଟ ଦେଇଦେବେ। ମଞ୍ଚୁରିଆନ୍ ଲାଗି ଆମର୍ ଗ୍ରେଭି ପୁରା ରେଡ଼ି ହେଇଗଲାନ। ଏବେ ସବୁ ମଞ୍ଚୁରିଆନ୍ ବଲ୍କେ ତାର୍ ଉପରେ ଦେଇଦେବେ ଆଉ ଫେର୍ ସଟେ କରିଦେବେ। ରେଡ଼ି ହେଇଗଲା ଆମର୍ ଡିଲିସିୟସ୍ କ୍ୟାବେଜ୍ ମଞ୍ଚୁରିଆନ୍। ଆପଣମାନେ ବି ଥରେ ଘରେ ନିଶ୍ଚୟ ବନାଉନ୍ ଇଟା। ଆପଣମାନଙ୍କୁ ଯଦି ମୋର୍ ରେସିପି ମାନେ ଭଲ୍ ଲାଗୁଛେ, then please subscribe my channel Flavor Fusion.